No, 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 no. ଇଟା କାଣା ଏ, ଦେଖି ପାରୁଥିବେ? କାଣା ଏ କହ, କିଏ କିଏ ଜାନିଛ ବେଲେ କହ। ଇଟା ହଉଛେ କାଁକରି। କିଏ କିଏ ଖାଏବ ବେଲେ ଆସ। ଇଟା ହଉଛେ କାଁକେର୍। କିଏ କିଏ ଖାଏବ ବେଲେ ଆସ। ଆଜିର ଭିଡିଓକେ ମୁଇଁ ସ୍ୱାଗତ କରୁଛେଁ। ଜୁହାର। କିଏ କିଏ ଖାଏବ ବେଲେ କାଁକରି ଆସ। ଆଉ ଆପଣମାନେ ଭଲ୍ ଥିବେ, ମୁଇଁ ତ କହୁଛେଁ ଆପଣମାନେ ସ୍ୱାସ୍ଥ୍ୟ ହେଇକରି ଭଲ୍ ଥିବେ। କହି ନି ଜାନେ, ଆପଣମାନେ ସ୍ୱାସ୍ଥ୍ୟ ହେଇକରି ଭଲ୍ ଥିବେ। ଆଜ୍ଞା, ଆପଣମାନଙ୍କୁ ମୁଇଁ ଜୁହାର କରୁଛେଁ। ଆପଣମାନେ କେନ୍ତା ଅଛନ୍? ହେନ୍ତା ସିନେ କହେସନ୍। ବ୍ଲଗ୍ ଭିଡିଓ ସୁଟ୍ କରୁଛେ, କାଁକରି ଭିଡିଓ ବନଉଛେ ଯେ ଭିଡିଓ କହି ବି ନି ଜାନବାର୍, ଦେଖ ତ। ହଁ, ଖାଲି ଶୁଇ ଶୁଇ କରି ଖାଇ ଜାନବୁ। କାଁକେର୍ ଗୁଟେ ଥିଲା ଯେଟା ତୁଲି ଆନଲୁ। ଖାଲି ଶୁଇ ଶୁଇ କରି ଖାଇ ଜାନବୁ ନା, ଆଉ କିଛି କଥା ପଦେ ବି କହି ନି ଜାନୁ, ଆଉ କିଛି ଲୋକକେ ବୁଝେଇ ବି ନି ପାରୁ, କି ଲୋକକେ କିଛି କହି ବି ନି ପାରୁ, ଖାଲି ସପୋର୍ଟ ନି କରବାର୍ ବୋଲି ପାରବୁ। ନୂଆ ଭିଡିଓ ସାଙ୍ଗେ ସାଙ୍ଗେ କାଁକରିକେ ବି ଖାଇବାର୍ ଲାଗି ସ୍ୱାଗତ କରୁଛେଁ ଆପଣମାନଙ୍କୁ। ହଁ। ବା, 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 ବା। ଆରେ ତା ଚେହେରା ଦେଖା ତ, ଉଠ ତ, ଉଠ। ଉଠ, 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 ଭଲ୍ କରି ଚେହେରା ଦେଖା। କାଣା ତୋତେ ଜର୍ ଧରିଛେ, କାଣା ହେଇଛେ, ଏନ୍ତା କରୁଛୁ ବୁଡ଼ଗି ମେହାଜି ଭଲିଆ? ଥଣ୍ଡା ହେଇଛେ ହୋ। ଥଣ୍ଡା ହେଇଛେ ଯେ ବି ହେତେ କଡ଼ା ଲାଗ୍ବା ତୋତେ? ଲେ, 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 କେତେ ବୁଦ୍ଧି ଅଛେ ଦେଖମା ଟିକେ ତୋର୍। କେନ୍ତା କହୁଛୁ ଯେ କହ, କେନ୍ତା ଦେଖେଇ ଦଉଛେ ପୁରା, ପୁରା ତ ତାର ମୁହୁଁ ପେଚା ଏ ରେ ବାବୁ, ପେଚା ବାନ୍ଦୁ ଭଲିଆଟେ। ଲେ, ଲେ, କେତେ ତୁମର ମୁହୁଁ କେନ୍ତା ଦିଶୁଛେ? ବୁଝିଲେ ନା, କହ ନା, ଦେଖମା, ତୋର୍ କେତେ ଅଛେ ଯେ କହ। ତୋର୍ ନିଜର ବୁଦ୍ଧି ନି ନା, ତୁଇ ମୁନୁଷ୍ ନି ସେ ଭେଲ୍, ତୁଇ ମୁନୁଷ୍, ତୁଇ ନାରୀ ନି ସେ କେଁ? ତୁମର ମୁହୁଁ ତ କେନ୍ତା ଦିଶି କହେମି? ନାଇଁ, ନାଇଁ, ତୁଇ ନାରୀ ନି ସେ କେଁ? ନରସିଂହନାଥର ବେନ୍ଦ୍ରା ମେତାର ଦିଶି। ବେନ୍ଦ୍ରା ବେଲେ କାଣା ହେଟା? ବେନ୍ଦ୍ରା ବୋଲସନ୍, ମାକଡ଼ ବୋଲସନ୍, ବେନ୍ଦ୍ରା ବି ବୋଲସନ୍। ବେନ୍ଦ୍ରା ବେଲେ ବନ୍ଦର କୋ କହେସନ୍ ଯେ ତାର୍ ମୁହେଁ ଟିକେ କଲା ଥିସି ଯେ। ହେଟାକେ ବେନ୍ଦ୍ରାଟା ଲରିଆ ଭାଷା ଏ। ବେନ୍ଦ୍ରା ବି ବୋଲସନ୍, ଆମର୍ ଭାଷାରେ କହେସନ୍, ଓଡ଼ିଆରେ ବି। ଦେଖ କେନ୍ତା କରୁଛେ ଦେଖ, ହେଁ। ଭିଡିଓକେ ସବୁ ଡିଷ୍ଟର୍ବ କରିଦେସି। ବେନ୍ଦ୍ରା କହିଦେଲୁ ଯେ କିଛି ନି ସେ ବୋ, କଥାକେ ସଲକାଇ କରି ହେଲେ କହ ଟିକେ। ଆପଣମାନଙ୍କୁ ସବକୁ ଜୁହାର କରୁଛେଁ ମୁଇଁ, ଆପଣମାନେ ଭଲ୍ ଥିବେ। ଆଉ ଆମର୍ ଇ ନୂଆ ଭିଡିଓକେ ସପୋର୍ଟ ତୁମେ ବତେଇ ଦିଅ। ଗେନ୍ହାକେ ହେନ୍ତା ଲୋକକେ ସପୋର୍ଟ କରବେ ତୋତେ? ତୁଇ ତ ପହେଲା କହି ନି ଜାନୁଛୁ। ଲୋକ, ତୁଇ ତ ମୁଡ଼କେ, ମୋର୍ ଭଲିଆ ଲୋକକେ ମୁଡ଼କେ ହିଟ୍ କରି ଦଉଛୁ ପହେଲା। କେତେ ତୁଇ ଶିକ୍ଷିତ ହଉଜି। ବେନ୍ଦ୍ରା କହି ଦଉଛେ, କେନ୍ ଭାଷାକେ ଠୁକି ଦଉଛେ, କେନର କାଏଁ ଭାଷାକେ କରି ଦଉଛେ, କାଣା କେନ୍ତା କରି ଦଉଛେ। ତୋର୍ ସାଙ୍ଗେ କଚର୍ କଚର୍ ହେବାରଟା ଫାଲତୁ ଏ। ଦେଖ, ତୁମ୍ ପଡ଼ିଦେଲା, ହେଁ। ତୁମ୍ ପଡ଼ିଦେଲା। ଆଉ ରିଏଲ୍ ଯଦି ହୁଡ଼ାକୁଦା ଯଦି ହେବ ଝଗଡ଼ା ବେଲେ କିନି, ପୁରା କିହେ ବି ହରେଇ ନି ପାର। ହଁ, ସେ ଜାଣା ପାରଲେ ତାଣା କହେ, କେନ୍ଟା ନ୍ୟାୟ ଆରୁ ଅନ୍ୟାୟ ସେ କହି ନି ପାରେ। ଜାଣା ପାରଲେ ତାଣା କହେବା ବେଲେ ନିକେ, ସେ ତାକେ ସମ୍ଭଲେଇ ନି ପାର। ଆରୁ ଇହାଦେ ଇଟା ଭିଡିଓ ସୁଟ୍ ହଉଛେ, ଇନୁ କେନ୍ତା କହେମି, ଦର୍ଶକ ମାନକୁ କେନ୍ତା କରି ମୁଇଁ ହସେଇ ପାରମି, ଦର୍ଶକ ମାନକେ କେନ୍ ଭଲିଆ କଥା କହେମି, ସେଟା ଆଉ ନି ଜାନେନ। ହଁ। କହ, କହ, ଦେଖମା, କାଁ ଜାନିଛୁ ଯେ କହ। କହ। ଆଜିର ଭିଡିଓକେ ମୁଇଁ ସ୍ୱାଗତ କେତେ ଥର କହେବୁ ହେ କଥା? ଆଜିର ଭିଡିଓକେ ମୁଇଁ ସ୍ୱାଗତ କରୁଛେଁ। ଦୁଇ ଥର, ତିନ୍ ଥର କହିଛେଁ ଆଜ୍ଞା ମାନକୁ, ମୋର୍ ଦର୍ଶକ ଆଜ୍ଞା ମାନକୁ, ଇଟା କାଁକରି ଖାଏବେ ବୋଲିକରି କହୁଥିଲି। ମତେ ତ ଥଣ୍ଡା ହେଇଯାଇଛେ। ଆଉ ମୁଇଁ ଯେନ୍ତା କାଁକରି କରୁଛୁ? ମୁଇଁ ଆଜ୍ କାଁ ତୁନ୍ ଖାଏଲି କି? ଯେ ନି ହେନ୍ତା କାଁକରି ହଉଛୁ? ହେଁ, କେତେ ଥର ସ୍ୱାଗତ କରବୁ, କେତେ ଥର ଗୁଟେ କଥା କହେବୁ? ମୁଇଁ ନି ଜାନେ ବୋ, ତୁମେ କହିଦିଅ। ନି ଜାନୁ ବୋଲେ କିଏ ସପୋର୍ଟ କରବା ତୋତେ? ତୁମେ। ହେଟା ହଉଛେ କଥା। ବତାବ ବେଲେ ନି କରନ୍। ହେଟା ହେଲା କଥା। କେନ୍ସି କଥା ପଦେ ବି କହି ନି ଜାନବୁ କି ଲୋକକେ ବୁଝେଇ ନି ଜାନବୁ ବଏଲେ ସେଥି ତୁଇ କାଁ ବୁଦ୍ଧିଟା ଲଗାବୁ କହ? ଦେଖ, କଲେ, କଲେ, କଟଲେଇ ଦେଲା, ଦେଖ। କଟଲେଇ ଦେଲା, ଦେଖ, ଦେଖୁଥ। ଦେଖ ନା, କେନ୍ତା କହେବା, କାଣା ତାର ମୁହେଁ ବାହାରବା କି ନି ବାହାରେ ଯେ କେ ଜାନେ। ଦେଖ, କଟଲେ। ମୋର୍ ଘଏତା ମତେ ହିନିସ୍ତିଆ ଭାବୁଛନ୍, ବୁଦ୍ଧି ନାଇଁନ ବୋଲିକରି କହୁଛନ୍। ଦେଖୁନ୍ ତ ଦର୍ଶକ ଆଜ୍ଞା ମାନେ, ମତେ ସପୋର୍ଟ କରୁନ୍ ଯେ ମୋର୍ ଘରର୍ ଘଏତା ମତେ କିଛି କହି ନି ପାରନ୍, ହେନ୍ତା ସପୋର୍ଟ କରୁନ୍ ଯେ, ହେନ୍ତା ସପୋର୍ଟ କରୁନ୍ ଯେ, ହେନ୍ତା ସପୋର୍ଟ କରୁନ୍ ଯେ, ମୋର୍ ଘରର୍ ଘଏତା ମତେ ବାଉନି ବି ନି ପାରନ୍। ତୋର୍ ଘରର୍ ହେନ୍ତା କେନ୍ ଆଡ଼େ ଅଛେ ବି ଗୁଟେ କେଁ? ଏ ହେ ବୁଆ। ମହା ଡେଞ୍ଜର ଲୋକ୍ ବୋ ହେନ୍ତା ହେଲେ। ତମକୁ କହୁଛେଁ ହୋ। ଯେ ହେନ୍ତା କରି ଘରର୍ ଘଏତା ବି ବୋଲସନ୍ ହୋ। ହେନ୍ତା। ହେଟାକେ ଘରର୍ ଘଏତା ବି କହେସନ୍। ହଏ। ଓହୋ, ଯେ ହେନ୍ତା ନି କହେ ତୁ କେଁ? ତୁଇ ତ ଯେନ୍ତା କହୁଛୁ ଯେ ଦର୍ଶକ ମାନେ କହିଦେବେ, ଏ ହେ ବୁଆ, ଇ ତ ତୋର୍ ଦିଅର୍ ଲାଗେ ମାନେ ଯେନ୍ ଯେନ୍ଟା ହେବେ ବେଲେ, ଇ ବହୁତ ଆର୍ କେନ ଘଏତା ରଖିଛେ ବାଗିର୍ ଲାଗୁଛେ କା, ନି କହିଦିଅନ୍? ହେଁ? କହିଦେବେ କି ନି? କାଏଁ ଯେ କହେବେ, ଅଲଗା ବୁଝବେ। ହେଁ, କହି ନି ଜାନଲେ ନି ବୁଝବେ କେଁ? ହେ କଥା ଥି ମଧୁର ଅଛେ ଆର୍ ହେ କଥା ଥି ପିତା ଅଛେ। କଥା କହି ଜାନିଲେ ସୁନ୍ଦର, ଆଉ ନି କହି ଜାନଲେ ପୁରା ବିଷ ଠାନୁ ବି ମହା ମସ୍କୁଲ ଏ। ବୁଝିଛୁ? ବତା, ବତା, ବତା। ତୁମେ ବତେଇ ଦିଅ, ତୁମେ ମହୁ ବାଗିର୍ ବତେଇ ଦିଅ। ମହୁ ବାଗିର୍ ବତେଇ ଦେମି? ହଏ, ମୁଇଁ ଯେ ସେ ମୋହରା ବାଗିର୍ ବତଉଛେଁ ପରେ। ତୁମେ ବତେଇ ଦିଅ। ନାଇଁ, ନାଇଁ, ଗୁଟେ ଯେନ୍ଥି ସେ କମେଡି ଭିଡିଓ କଲେ ବି ଗୁଟେ କଥାକେ 50 ଥର ରିପିଟ୍ କରବା। ମୁଇଁ ନି ଜାନେ, ବୁଦ୍ଧି ନାଇନ ପରେ, ହେଥିର୍ ଲାଗି। ପରେ, ବୁଦ୍ଧି ନାଇନ ପରେ ବୋଇଲେ କିଏ କହେଲା? ତୁମେ। ମୁଇଁ କହିଦେନି ଯେ ହେଇଯିବା? ନି କହିବା। ହଁ, ମୁଇଁ ତ କହୁଛେଁ ଯେ ତୁଇ ବୁଦ୍ଧି ଦେଖା ନା, ତୋର୍ ବୁଦ୍ଧି କେନ୍ତା କରି କଥା ହେବୁ, କେନ୍ତା ଇଟା ବ୍ଲଗ୍ ଭିଡିଓ ବନାଲେ କେନ୍ତା କରି କଥା ହେସନ୍, କେନ୍ତା ଲୋକ୍। ଇଟା ହଉଛେ ଆମର୍ କୁଡ଼ିଆ ଘର୍। ଆଉ ଇଟା ହଉଛେ ମୁଇଁ ସେ ଖଟ୍ ଗୁଟେ ନ ବସିଛେଁ। ଆଉ ଦୁନିଆ ତୋତେ କେନ୍ସି କଥାବାର୍ତ୍ତା ନିନ, ଖାଲି ଇଟା ହଉଛେ କୁଡ଼ିଆ ଘର୍। ଦୁନିଆର କଥା ବୋଇଲେ ଯେନ୍ଟା ଦେଖୁଛେଁ ହେଟା ତ କହେମି। ଏଟା ମହୁଲ ଗଛ ତଲେ ବସିଛେଁ। ଛେରା ହଉଛେ, ଟିକେ ଟିକେ ଖରା ବି ହଉଛେ। ଆର୍ ମୋର୍ ଘଏତା ମତେ ବାଉନୁଛନ୍, ହେଟା ଶୁନୁଥିବେ। ଆରେ ଫେର୍ ଥରେ କହେଲା ହେ କଥାକେ। ନି କହେମି କେଁ, ବାଉନୁଛ, ନି କହେମି? ନି ବାଉନିତି କେଁ, ତୁଇ କହି ନି ଜାନବାର୍ ବେଲେ। ବାଉନୁଛନ୍ ହେଟା, ଆରୁ ଗାଲି ଗୁଲଜ ବି କରବେ ମେସାର୍ ଲାଗୁଛେ। ଟିକେ ଟିକେ ହସୁଛନ୍ ତ, ହସି ସାରଲେ ଭେଲ୍ ଲାଗବେ ତ ଲାଗବେ ଝଗଡ଼ା। ଲେ ତୁମେ ବତେଇ ଦିଅ, ମୁଇଁ ମୁଇଁ ଯାଉଛେଁ ର, ଦମ୍ ଧର୍। ମୁଇଁ ଟିକେ ସୁଇଚ୍ ଅଫ୍ କରୁଛେଁ ମୋର୍ କାନ୍ କେ। ତୋର୍ ଭୂତେ ଆଉ ଭାଜି ଶାଗ୍ ଖଡ଼ା ଭାଜି, ଖଡ଼ା ନି ସିଝେନ ମୋର୍ ହାତେ। ମୁଇଁ ଯାଉଛେଁ ହେଲା। ତୁମର୍ ହାତେ ସିଝବା। ହ୍ୟାଲୋ, ହାଏ ଦର୍ଶକ ବନ୍ଧୁ, ମୁଇଁ ଆସିଗଲି। ଆପଣମାନକୁ ସ୍ୱାଗତ କରୁଛେଁ ଆରୁ ଜୁହାର କରୁଛେଁ। ଇଟା ଘରେ ଥିଲା କଷି କାକରି, ନି ବଡ଼ ବି ନି ହେବାର୍ ତେଲ୍, ପୁରା କଷି କାକରି ଆଉ ଖାଇବାର୍ ଲାଗି ଧରି ଆନିଛେ ଦେଖ। ହେଁ? କେନ୍ତା ଖାଇବାର୍ ଲାଗି ଧରି ଆନିଛେ ଇ କାକରିକେ। ଆର୍ କିଏ କିଏ ତମେ କ୍ୟାମେରା ଦେଖ ଗା, ମୁଇଁ ଭିଡିଓ ବନାମି କହେଲା, ହେଁ? ଆଉ କେନ୍ତା ରକମ୍ ହଉଥିସି ଦେଖ। ଆର୍ ଯେତ୍କି ବି ଭିଡିଓ ବନାସୁଁ, କମେଡି ହଉ କି ଯେନ୍ ଭିଡିଓ ନି ବନାସୁଁ କେଁ, ସବୁକେ ଭାଇ ମୁଡ଼େ ପରିଶ୍ରମ କରିକିରି ଇଟାକେ ଡାଇରେକ୍ସନ୍ ଦଉଛେଁ, ତବ୍ ଯାଇକିରି କହିପାରୁଛେ। ଇ ହଉଛେ ପୁରା ବ୍ରହ୍ମାଣ୍ଡ ଶିକ୍ଷିତ ନାରୀ, ପୁରା ବ୍ରହ୍ମାଣ୍ଡର ଶିକ୍ଷିତ, ସାରା ବିଶ୍ୱ ବ୍ରହ୍ମାଣ୍ଡର ଶିକ୍ଷିତ ନାରୀ ଏ। କାଁ କର୍ମା, ମୁଇଁ ତୋତେ ଅପମାନ ନି କରବାର୍, ମୁଇଁ ଅପମାନିତ ହେଇଯାଉଛେଁ ହେଲା। ତୁଇ ଯାଁ ଜାଣା କହେବୁ ବେଲେ କହ, ହିନିସ୍ତା କରବୁ ବେଲେ କର୍, ହେଁ? ମୁଇଁ ସଂସାରେ ବେଡ଼ି କୁନ୍ଦି ଏନ, ଆଉ ନିନ, ହେଲା। ହେଲା, ହଁ। ବେଡ଼ି କୁନ୍ଦି ନି ସେ ଯେ ତୁଇ କାଁ? ବେଡ଼ି କୁନ୍ଦି କେ ହେଲେ ତ ସପୋର୍ଟ କରସନ୍। ସପୋର୍ଟ କରସନ୍? ହେଲେ ବେଡ଼ି କୁନ୍ଦି କେ ତ ହେଲେ ସପୋର୍ଟ କରତେ ବଲତୁ ବେଲେ ସିନେ। ହେ କଥା ବି କହି ନି ଜାନବାର୍ ଦେଖ। ବେଡ଼ି କୁନ୍ଦି ମାନକେ ସପୋର୍ଟ କରସନ୍ ଆରୁ କରବେ ଦେଖବ। ମତେ କାଣା ହିନିସ୍ତିଆ କୁନ୍ଦି ବେଡ଼ିଏ ବୋଲି ନି ଜାନେ, କିଛି ଜ୍ଞାନ ବୁଦ୍ଧି ନିନ ବୋଲିକରି କହୁଛ କି ନି? ଏନ୍ତା ସପୋର୍ଟ କରବେ, ଏନ୍ତା ସପୋର୍ଟ କରବେ କି ନି? ତୁମର ମୁଡ୍ ବି ଘେଁ ଘେଁ ଫ୍ୟୁଜ୍ ହେଇଯିବା। ଯେ ହେ ଗାଲେ ଖାଇବୁ କେଁ ତୋର୍ କାକିର୍ କି? ଗାଲେ ଖାଇବ କାଁଜେ? ମୁଇଁ କାଁ କରି ଏଠାରେ ଖୁଏଇ ଦେବୁ କାଁଜେ? ର ତେଲ୍ ମୁଇଁ ମୁଇଁ କେନ୍ ନ ଖାଇଛେଁ ଯେ। କାକିର୍ ହେଟା ନି ଧୁଇଲେ ମୁଇଁ ନି ଖାଏଁ ରେ ଭାଇ, ସଫା ନି କଲେ ନି ଖାଏଁ। ହଁ, ଧୁଇବ। ହଁ, ହେନ୍ତା ମୁଇଁ ମଇଲା ଖାଇବି ନାହିଁ। ବୁଝଲୁ? ପାଏନ୍ ପିଇବ ଛାନି ଆର୍ ପଏସା ନେବ ଗନି ବୋଲିଛି। ସଫା ସୁତରା ହଉଛେ ଜୀବନର ସମ୍ପତ୍ତି, ଜାନିଥା। ଆରୁ ଧନ୍ ସମ୍ପତ୍ତି ଯେତେ ଥିଲେ ନେଇକରି ନି ଯାଉ। ସଫା ସୁତରା ହେଇକରି ରହେବୁ, ଦିହେଁକେ ଯତନ କରିକରି ରହେବୁ, ଆର୍ ଭଲ୍ ଭାବେ ରହେବୁ, ମିଲିମିଶିକରି ରହେବୁ, ଆର୍ ପ୍ରେମ୍ ସେ ରହେବୁ। ଆର୍ ଯେ ଧନ୍ କେ ନେଇକରି ଯାଏସନ୍ ବୋଲି ଆରୁ, କହେସନ୍ କି ନି? ଆରୁ ଘଏତାକେ ଦିନକେଟା ପାରବୁ ବେଲେ ହଜାରେ, ଲାଖେ, 1 କରୋଡ଼ ପରାର୍ଦ୍ଧଟା ଚୁମା ମାରବୁ। ଜାନୁଛୁ କି ନି? ତୁମେ କହୁଛ ଯେ ଧନ୍ କେ ମଲା ବେଲେ ନେଇକରି ଯାଏସନ୍। ମୋର୍ ବାଇକ୍ କେ ମୁଇଁ ମଲା ବେଲେ ନେଇକରି ଯିମି, ଉପରେ ଚଢ଼ମି, ତୁମେ ଯେ କେନ୍ତା କରବ? ତ ଚାଲୁନ୍ ବନ୍ଧୁଗଣ, ଭିଡିଓଟା ଏନ୍ତା ଖଟିଆ ଖୁଟି ହେସୁଁ ଆମେ ଆପଣମାନଙ୍କର ମନୋରଞ୍ଜନ ଲାଗି। ଆଉ ଇ ତ ମୋର୍ ନ ବେଶୀ ବୁଦ୍ଧି ଏ, ହେଟା ଖଟିଆ ଖୁଟି ହେସୁଁ ଟିକେ ଖିଜା, କାଣା ଖିଜା ବିର୍ଝା କହେସୁଁ କାଁଜି? ହଏ, ମୋର୍ ନୁ ଇମାନକର୍ ବୁଦ୍ଧି ଅଛେ ଯେ ବୁଦ୍ଧି ଥିଲେ ମତେ ଦେଖୁଛ। ତୁଇ, ତତେ ମୁଇଁ କାଣା କହେଲି ଭେଲ୍, ମୁଇଁ ତ କହିଦଉଛେଁ। ଦେଖୁନ୍ ଆଜ୍ଞା, ଇଟା ଆପଣମାନଙ୍କର ମନୋରଞ୍ଜନ ଲାଗି ଥିଲା କାଁକରି ଭିଡିଓ। ଆରୁ ଫେର୍ ଆଏବା ଭିଡିଓ ତକ୍ ଆମେ ରହୁଛୁଁ। ନି, ନି, ମୁହେଁ ନି ଭର୍। ହେଁ, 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 ହେଁ। ରଖ, ହେଁ, ରଖ, ହେଁ। ଢେମି ତେଲ୍ ର, ହେନ୍ତା ନି ଖାଉଁ। ତ ଜୁହାର ଦର୍ଶକ ବନ୍ଧୁ, ଆପଣମାନେ ଭଲ୍ ଥିବେ। ଜୁହାର। ଆଉ ସମସ୍ତେ ମିଲିମିଶିକିରି ରହେମା ଜିଇଁ ଥିବାର୍ ତକ୍, ଆର୍ ଭଲ୍ କାମ୍ କରବା, ଭଲ୍ କାମ୍ କର୍ମା, କାହାକେ ହକାରେ ନି ହଉଁ। ଆଉ ସୁନ୍ଦର ଭାବେ ମିଲିମିଶି କରି ଥିମା। ଆଉ ଏନ୍ତା ଏନ୍ତା ଢେକଲୁ ଥିମା।